ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର ପଢୁଛନ୍ କୃତାଞ୍ଜଳି ତ୍ରିପାଠୀ। ଜୁହାର, ପହେଲା ମୁଖିଆ ଖବର। ଓଡ଼ିଶା ଗସ୍ତ ସାରିକରି ଛତିଶଗଡ଼ ଗଲେ ରାଷ୍ଟ୍ରପତି। ଭୁବନେଶ୍ୱର, କଟକ, ପୁରୀ, ପାରାଦୀପ ଅର୍ଥନୈତିକ ଅଞ୍ଚଳ BCPPER ଲାଗି ଅର୍ଥନୈତିକ ଯୋଜନାର ଶୁଭାରମ୍ଭ କଲେ ମୁଖ୍ୟମନ୍ତ୍ରୀ। କହେଲେ, ଇ କ୍ଷେତ୍ର ଦେଶର ଅର୍ଥନୈତିକ ଅଭିବୃଦ୍ଧିଥି ନେବା ଗୁରୁତ୍ୱପୂର୍ଣ୍ଣ ଭୂମିକା। ଆଏବା ମାସ 14 ତାରିଖ ହେବା ମହାନଦୀ ଜଲ ବିବାଦର ଶୁଣାଣି। ଆଉର୍ T20 ପୁରୁଷ ବିଶ୍ୱକପ୍ର 10 ନମ୍ବର ସଂସ୍କରଣ ଆଏଜଠାନୁ ହେବା ମୂଲ। ମୁମ୍ବାଇର ୱାଙ୍ଖଡ଼େ ଷ୍ଟାଡିୟମନ ଭାରତ ଆର୍ ଆମେରିକା ଭିତରେ ଚାଲିଛେ ମ୍ୟାଚ୍। ଏଥର ପୂରା ଖବର। ରାଷ୍ଟ୍ରପତି ଦ୍ରୌପଦୀ ମୁର୍ମୁ 6 ଦିନିଆ ଓଡ଼ିଶା ଗସ୍ତ ସାରିକରି ଆଏଜ୍ ଛତିଶଗଡ଼ର ଜଗଦଲପୁରନ ହେଇଥିବାର ବସ୍ତରର ପାଣ୍ଡମ କାର୍ଯ୍ୟକ୍ରମଥି ଯୋଗ ଦେଇଛନ୍। ଇତାର ଆଗନୁ ଆଏଜ୍ ଲୋକଭବନନ ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଶ୍ରୀମତୀ ମୁର୍ମୁଙ୍କୁ ଭେଟିକରି ରାଜ୍ୟର ବିକାଶ ଗାଥା ବାବଦ ବହି ପ୍ରଗତି ପ୍ରବାହ ଦେଇଥିଲେ। ରାଷ୍ଟ୍ରପତିଙ୍କର ଇ ଗସ୍ତ ରାଜ୍ୟ ଲାଗି ବହୁତଟେ ସ୍ମରଣୀୟ ଆଉ ଉତ୍ସାହଜନକ। ତାଙ୍କର ମାର୍ଗଦର୍ଶନ ବିକଶିତ ଓଡ଼ିଶାର ସଂକଳ୍ପକେ ସିଦ୍ଧ କରବାର ଦିଗେ ସବୁବେଲେ ପ୍ରେରଣା ଦେବା ବୋଲି ମୁଖ୍ୟମନ୍ତ୍ରୀ ଶ୍ରୀ ମାଝୀ କହିଛନ୍। ପଛେ ଭୁବନେଶ୍ୱର ବିମାନ ବନ୍ଦର ଠାନେ ରାଜ୍ୟପାଳ ଡକ୍ଟର ହରିବାବୁ କମ୍ଭମପାଟି, ମୁଖ୍ୟ ଶାସନ ସଚିବ ଅନୁ ଗର୍ଗ ଆଉ ବିଏମସି ମେୟର ସୁଲୋଚନା ଦାସ ରାଷ୍ଟ୍ରପତିଙ୍କୁ ବିଦାୟ ସମ୍ବର୍ଦ୍ଧନା ଜଣାଇଥିଲେ। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଭୁବନେଶ୍ୱର ଲୋକସେବା ଭବନ ପରିସରନ ଆଏଜ୍ ଭୁବନେଶ୍ୱର, କଟକ, ପୁରୀ, ପାରାଦୀପ ଅର୍ଥନୈତିକ ଅଞ୍ଚଳ BCPPER ଲାଗି ଗୁଟେ ଅର୍ଥନୈତିକ ଯୋଜନାର ଶୁଭାରମ୍ଭ କରିଛନ୍। ନୀତି ଆୟୋଗ ତରଫୁ ତିଆର ହେଇଥିବାର ଇ ଅର୍ଥନୈତିକ ଯୋଜନା ଜରିଏ BCPPER ଇଲାକାକେ ରାଜ୍ୟର ଅର୍ଥନୈତିକ ଅଭିବୃଦ୍ଧିର କେନ୍ଦ୍ରସ୍ଥଳ ଭାବେ ବିକଶିତ କରାଯିବା। ଦେଶର ଅର୍ଥନୈତିକ ଅଭିବୃଦ୍ଧିଥି ଇ କ୍ଷେତ୍ର ଗୁରୁତ୍ୱପୂର୍ଣ୍ଣ ଭୂମିକା ନେବା। BCPPER 2025 ମସିହା ତକ୍ ଅର୍ଥନୀତିର 22.4 ବିଲିୟନ ଡଲାର ଥିଲା ବେଲକେ 2047 ତକ୍ ଇତାକେ 500 ବିଲିୟନ ଡଲାର କରବାର ଲକ୍ଷ୍ୟ ରଖାଯାଇଛି ବୋଲି ମୁଖ୍ୟମନ୍ତ୍ରୀ ଶ୍ରୀ ମାଝୀ କହିଛନ୍। ମୁଖ୍ୟମନ୍ତ୍ରୀ ଆହୁରି କହିଛନ୍, କେନ୍ଦ୍ର ସରକାର 2026-27 ବଜେଟ୍‌ଥି ଦେଶର ସହରୀ ଇଲାକାମାନକେ ସିଟି ଇକୋନୋମି ରିଜିଅନ ପରିକଳ୍ପନା କରିଛନ୍। ଫି ସିଟି ଇକୋନୋମିକ୍ ରିଜିଅନକେ 5000 କୋଟି ଟଙ୍କା ଲେଖା ବ୍ୟବସ୍ଥା କରାଯାଇଛି ବୋଲି ମୁଖ୍ୟମନ୍ତ୍ରୀ କହିଛନ୍। खुशी की बात है, 2026-27 के केंद्रीय बजट में BCPPER के लिए प्रावधान किया गया। इसके तहत देश के विभिन्न प्रांतों में सिटी इकोनॉमिक रीजन, CER, बनाया जाएगा। हर CER को विकसित करने के लिए 5000 करोड़ रुपया दिया जाएगा। ओडिशा सरकार की ये परिकल्पित योजना सरकार की तरफ से सहायता प्राप्त हुआ है। इसको कहते हैं डबल इंजन की सरकार। କାର୍ଯ୍ୟକ୍ରମଥି ରାଜ୍ୟ ଗୃହ ଓ ନଗର ଉନ୍ନୟନ ମନ୍ତ୍ରୀ ଡାକ୍ତର କୃଷ୍ଣଚନ୍ଦ୍ର ମହାପାତ୍ର, ଶିଳ୍ପ ମନ୍ତ୍ରୀ ସମ୍ପତ ଚନ୍ଦ୍ର ସ୍ୱାଇଁ, ନୀତି ଆୟୋଗର ସିଇଓ VVR Subramaniam ଆର୍ ସଦସ୍ୟ ରାଜୀବ ଗୌବା ପ୍ରମୁଖ ଯୋଗ ଦେଇଥିଲେ। BCPPER ଅର୍ଥନୈତିକ ଯୋଜନାଥି 80ନୁ ଅଏତ୍କା ପ୍ରକଳ୍ପ ଆଉ 30ନୁ ଅଏତ୍କା ନୀତି କାର୍ଯ୍ୟକାରୀ କରବାର୍‌କେ ଯୋଜନା କରାଯାଇଛି। 2026-27 ବଜେଟ୍ ଗୁଟେ ଭବିଷ୍ୟବାଦୀ, ଯୁବଶକ୍ତି କୈନ୍ଦ୍ରିକ, ଜନହିତକର ଆଉ ନିଯୁକ୍ତି ଭିତ୍ତିକ ବଜେଟ୍ ଆଏ ବୋଲି କେନ୍ଦ୍ର ଶିକ୍ଷାମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନ କହିଛନ୍। ଭୁବନେଶ୍ୱରଠାନେ ଗୁଟେ ସାମ୍ବାଦିକ ସମ୍ମିଳନୀଥି କେନ୍ଦ୍ରୀୟ ବଜେଟ୍ ବାବଦେ ଶ୍ରୀ ପ୍ରଧାନ କହିଛନ୍, ଭାରତ ଇହାଦେ 4.18 ଟ୍ରିଲିୟନ ଡଲାର ସହିତେ ପୁର୍ଥିର 4 ନମ୍ବର ବଡ଼ ଅର୍ଥନୀତି ହେଇଛେ। 2 ଟ୍ରିଲିୟନ ଡଲାର ଅର୍ଥନୀତିଥି ପୁହଞ୍ଚିବାର୍‌କେ ଦେଶକେ 67 ବଛର ଲାଗିଥିଲା। ମାତର୍କ ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦୀଙ୍କର ନେତୃତ୍ୱଥି 2014ନୁ 24 ମସିହା ଭିତରେ ଦେଶର ଅର୍ଥନୀତି 4 ଟ୍ରିଲିୟନ ପାର କରିଛେ। 2047 ମସିହା ତକ୍ ଇଟା 30 ଟ୍ରିଲିୟନ ଡଲାର କରବାର୍‌କେ ଲକ୍ଷ୍ୟ ରଖାଯାଇଛି। ଇ ବଛର ବଜେଟ୍‌ଥି ଭିତ୍ତିଭୂମି ଲାଗି 5 ଲାଖ କୋଟି ଟଙ୍କା ରେଲ୍, ବିମାନ, ରାସ୍ତା ଆଉ ଜଳପଥ ଲାଗି ଖର୍ଚ୍ଚା କରାଯିବା। ବଜେଟ୍‌କେ ସବୁ କ୍ଷେତ୍ରକେ ବିଚାରକେ ନିଆଯାଇଛେ, ଯେନ୍ଟାକି ବିକଶିତ ଭାରତ ଲକ୍ଷ୍ୟ ହାସଲ କରବାର୍‌କେ ସାହାଯ୍ୟ କରବା ବୋଲି କେନ୍ଦ୍ରମନ୍ତ୍ରୀ ଶ୍ରୀ ପ୍ରଧାନ କହିଛନ୍। ରାଷ୍ଟ୍ର ଗଠନ, ଜାତୀୟତାବାଦ ଆଉ ବିକଶିତ ଭାରତ ନିର୍ମାଣଥି ଶ୍ରମିକମାନଙ୍କର ଯୋଗଦାନ ଆଉ ଭୂମିକା ବହୁତ ଗୁରୁତ୍ୱପୂର୍ଣ୍ଣ ବୋଲି କେନ୍ଦ୍ର ଶିକ୍ଷାମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନ କହିଛନ୍। ପୁରୀ ବଗଳା ଧର୍ମଶାଳାନ ହେଇଥିବା ଭାରତୀୟ ମଜଦୁର ସଂଘର 21ତମ ଅଖିଳ ଭାରତୀୟ ସମ୍ମିଳନୀଥି ଯୋଗ ଦେଇକରି ଶ୍ରୀ ପ୍ରଧାନ କହିଛନ୍, ଦେଶର ଶ୍ରମିକମାନଙ୍କର ପରିଶ୍ରମ ଆଉ ଦକ୍ଷତା ବଲେ ଭାରତର ଅର୍ଥନୀତି ମଜବୁତ ହେଉଛି। ଶ୍ରମ ଶକ୍ତିକେ ସମ୍ମାନ ଦେଲେ ଅର୍ଥନୀତି ଦୁଇଗୁଣା ହେବା ବୋଲି ଶ୍ରୀ ପ୍ରଧାନ କହିଛନ୍। मेहनतकश लोग, मजदूर समाज की सबसे महत्वपूर्ण हिस्सा हो। हमारा देश में वर्किंग एज ग्रुप में लोगों की संख्या लगभग 90 करोड़ है। उन 90 करोड़ वर्किंग पॉपुलेशन में लगभग 50%, 52% लोग वर्कफोर्स, यानी लगभग 50 करोड़ लोग काम कर रहे हैं। हमारी देश की अर्थनीति को आज मजबूत करने में मजदूर संघ संगठन के रूप में नहीं, एक वैचारिक आंदोलन के रूप में खुद को सफल किया है। मैं देश की ओर से आपका आभार प्रकट करता हूं, मैं आपको कृतज्ञता जताता हूं। ଶ୍ରୀ ପ୍ରଧାନ କହିଛନ୍, ଦେଶେ ଇହାଦେ 50 କୋଟି ଲୋକ୍ ଶ୍ରମିକ ଭାବେ କାମ କରୁଛନ୍। ସେମାନଙ୍କର କଲ୍ୟାଣ, ସାମାଜିକ ସୁରକ୍ଷା ଲାଗି ଭାରତୀୟ ମଜଦୁର ସଂଘର ଇ ସମ୍ମିଳନୀ ବେଶ୍ ସହାୟକ ହେବା ବୋଲି କେନ୍ଦ୍ରମନ୍ତ୍ରୀ କହିଛନ୍। ରାଏଜ୍ୟେ ଖୁବ୍ ଜଲଦି ନୂଆ ଅବକାରୀ ଆଇନ ଲାଗୁ କରାଯିବା ବୋଲି ଆଇନ, ପୂର୍ତ୍ତ ଓ ଅବକାରୀ ମନ୍ତ୍ରୀ ପୃଥ୍ୱୀରାଜ ହରିଚନ୍ଦନ କହିଛନ୍। କଟକନ 21 ନମ୍ବର ବାର୍ଷିକ ଅବକାରୀ କ୍ରୀଡ଼ା ଉତ୍ସବକେ ଉଦ୍ଘାଟନ କରିକରି ମନ୍ତ୍ରୀ ଶ୍ରୀ ହରିଚନ୍ଦନ କହିଛନ୍, ବିଭାଗ ତରଫୁ ନିଶାମୁକ୍ତ ଓଡ଼ିଶା ଅଭିଯାନ ଆହୁରି ବରକସ ଭାବେ କାର୍ଯ୍ୟକାରୀ କରାଯିବା। ବେଆଇନ ନିଶା କାରବାର ରୋକବାର୍ ଲାଗି ଏନଫୋର୍ସମେଣ୍ଟ ଟିମ୍ ଚଢ଼ଉ କଲାବେଲକେ ବଡି କ୍ୟାମେରା ବ୍ୟବହାର କରବେ। ଇତାର ଜରିଏ କୋର୍ଟନ ତଦନ୍ତକାରୀ ଅଧିକାରୀ ଭିଡିଓ ପ୍ରମାଣ ଦେଇପାରବେ। ଅବକାରୀ ବିଭାଗର ଅଧିକାରୀ ଆଉ କର୍ମଚାରୀମାନକୁ ସଶସ୍ତ୍ର ବାହିନୀ କରବାରକେ ବିଲ୍ ପ୍ରକ୍ରିୟା ମୂଲ ହେଇଛେ ବୋଲି ମନ୍ତ୍ରୀ ଶ୍ରୀ ହରିଚନ୍ଦନ କହିଛନ୍। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ମହାନଦୀ ଜଲ ବିବାଦର ଶୁଣାଣି ଆଏବା ମାସ 14 ତାରିଖ ଦିନ ହେବା ବୋଲି ଆଡଭୋକେଟ୍ ଜେନେରାଲ ପୀତାମ୍ବର ଆଚାର୍ଯ୍ୟ କହିଛନ୍। ଇ ମାସର ଶେଷ ହପ୍ତାନୁ ମାର୍ଚ୍ଚ ମାସର ପହେଲା ହପ୍ତା ଭିତରେ ମହାନଦୀ ଜଲ ବିବାଦ ଟ୍ରିବ୍ୟୁନାଲର କ୍ଷେତ୍ର ପରିଦର୍ଶନ ସରବାର ଉତରୁ ଶୁଣାଣି କରାଯିବା। ଆଏବା ଏପ୍ରିଲ ମାସର 13 ତାରିଖ ଦିନ ଟ୍ରିବ୍ୟୁନାଲର ଅବଧି ଶେଷ ହେବାରକେ ଯାଉଛି। 2027 ମସିହା ମାର୍ଚ୍ଚ ମାସର 27 ତାରିଖ ତକ୍ ଓଡ଼ିଶା ଓ ଛତିଶଗଡ଼ ଟ୍ରିବ୍ୟୁନାଲ ଅବଧି ବଢ଼ାବାର ଲାଗି କେନ୍ଦ୍ର ସରକାରଙ୍କୁ ଅନୁରୋଧ କରିଛନ୍। ଭୁବନେଶ୍ୱର ଇଡ୍କୋ ପ୍ରଦର୍ଶନୀ ପଡ଼ିଆନ ଆଏଜଠାନୁ ଜାତୀୟ ସ୍ତରୀୟ ହସ୍ତତନ୍ତ ମେଳା ମୂଲ ହେଇଛି। ସଞ୍ଜବେଲର 6 ବଜେ ହସ୍ତତନ୍ତ ଆଉ ବୟନ ଶିଳ୍ପ ମନ୍ତ୍ରୀ ପ୍ରଦୀପ ବଳସାମନ୍ତ ମେଳାର ଉଦ୍ଘାଟନ କରିଛନ୍। ଇ ଅବସରେ ଭିନ୍ ଭିନ୍ ଷ୍ଟଲ୍ ଜରିଏ ହସ୍ତତନ୍ତ ଦରବର ପ୍ରଦର୍ଶନ କରାଯାଇଛି। ବଲାଙ୍ଗୀର ଜିଲ୍ଲାନ ଆଏବା କାଲିଠାନୁ ବିଧାୟକ କପ୍ ଫୁଟବଲ ଟୁର୍ଣ୍ଣାମେଣ୍ଟ 2026 ମୂଲ ହେବା। ଲୁଇସିଙ୍ଗା ନିର୍ବାଚନ ମଣ୍ଡଳୀର 26ଟା ଦଲକେ ନେଇକରି ଚାରଟା ଜୋନ୍ ଗଠନ କରାଯାଇଛି। ଚାରି ଜୋନ୍ର ବିଜୟୀ ଦଲମାନକୁ ନେଇକରି ଲୁଇସିଙ୍ଗା ମିନି ଷ୍ଟାଡିୟମନ ସେମିଫାଇନାଲ ଆଉ ଫାଇନାଲ ମ୍ୟାଚ୍ ଖେଲାଯିବା। କାର୍ଯ୍ୟକ୍ରମ ଥି ସ୍ୱାସ୍ଥ୍ୟମନ୍ତ୍ରୀ ମୁକେଶ ମହାଲିଙ୍ଗ ଯୋଗ ଦେବାର କାର୍ଯ୍ୟସୂଚୀ ରହିଛି। ବୌଦ୍ଧ ଜିଲ୍ଲା ଗୋପାଳପୁର ସମବାୟ ପରିଚାଳନା ପ୍ରତିଷ୍ଠାନ ତରଫୁ ସହରର ଆରଏମସି ଠାନେ ଦିନକିଆ ସମବାୟ ଦକ୍ଷତା ଅଭିବୃଦ୍ଧି ତାଲିମ କାର୍ଯ୍ୟକ୍ରମ ହେଇଯାଇଛି। ହସ୍ତତନ୍ତ ବୁଣାକାର ସମବାୟ ସମିତିର ପରିଚାଳନା ସମିତିର ସଭ୍ୟ ଆଉ ବୟନ ଶିଳ୍ପ କର୍ମଚାରୀମାନେ ଶିବିର ଥି ଯୋଗ ଦେଇଥିଲେ। ଓଡ଼ିଶା ରାଜ୍ୟ ସମବାୟ ସଂଘର ନିର୍ଦ୍ଦେଶକ କିଶୋର କୁମାର ମେହେର ମୁଖ୍ୟ ଅତିଥି ଭାବେ ଯୋଗ ଦେଇଥିଲେ। 2027 ଜନଗଣନା ଲାଗି ବୌଦ୍ଧ ଜିଲ୍ଲାନ ଆଏଜ୍ ସମୀକ୍ଷା ଆଉ ତାଲିମ ଶିବିର ହେଇଯାଇଛି। ଶିବିର ଥି ଜନଗଣନା କାମ ଥି ଲାଗିଥିବା ଅଧିକାରୀ ଆଉ କର୍ମଚାରୀମାନକୁ ଜନଗଣନା ବାବଦେ ତାଲିମ ଦିଆଯାଇଛି। ଇ ଅବସରେ ଜିଲ୍ଲାପାଳ ବିଭୂତି ଭୂଷଣ ନାୟକ ମୁଖ୍ୟ ଅତିଥି ଭାବେ ଯୋଗ ଦେଇକରି ଜନଗଣନା ବାଗିର ଗୁଟେ ଗୁରୁତ୍ୱପୂର୍ଣ୍ଣ ଦାୟିତ୍ୱକେ ସତର୍କତା ଆଉ ନିର୍ଭୁଲ ଭାବେ କରବାରକେ ପରାମର୍ଶ ଦେଇଛନ୍। ସମ୍ବଲପୁର ବୀର ସୁରେନ୍ଦ୍ର ସାଏ ଷ୍ଟାଡିୟମନ ପଶ୍ଚିମ ଓଡ଼ିଶା ଆନ୍ତଃଜିଲ୍ଲା ଫୁଟବଲ ଟୁର୍ଣ୍ଣାମେଣ୍ଟ 2026 ଉଦ୍ଘାଟିତ ହେଇଯାଇଛି। ଉଦ୍ଘାଟନୀ ସମାରୋହ ଥି ରେଙ୍ଗାଲିର ଆଘର ବିଧାୟକ ନାଉରୀ ନାୟକ ମୁଖ୍ୟ ଅତିଥି ଭାବେ ଯୋଗ ଦେଇକରି ଖେଳାଳିମାନକୁ ଉତ୍ସାହିତ କରିଥିଲେ। ଜିଲ୍ଲା ମାଷ୍ଟର୍ସ ଆଥଲେଟିକ୍ସ ସଂଘ ତରଫୁ ହେଇଥିବା ଟୁର୍ଣ୍ଣାମେଣ୍ଟ ଥି 10ଟା ଜିଲ୍ଲା ଭାଗ ନେଇଛନ୍। ଉଦ୍ଘାଟନୀ ମ୍ୟାଚ୍ ଥି ସମ୍ବଲପୁର ଜିଲ୍ଲା 6-1 ଗୋଲ ଥି ବୌଦ୍ଧ ଦଲକେ ହରେଇଛି। ଆଏବା କାଏଲ ଝାରସୁଗୁଡ଼ା ଆଉ ସମ୍ବଲପୁର ଭିତରେ ମ୍ୟାଚ୍ ଖେଲାଯିବା। ଅନ୍ତର୍ଜାତୀୟ କ୍ରିକେଟ ପରିଷଦ ଆଇସିସି ତରଫୁ ଟି-20 ପୁରୁଷ ବିଶ୍ୱକପ୍ର 10 ନମ୍ବର ସଂସ୍କରଣ ଆଏଜଠାନୁ ମୂଲ ହେଇଛେ। ମୁମ୍ବାଇର ୱାଙ୍ଖଡ଼େ ଷ୍ଟାଡିୟମନ ସଞ୍ଜବେଲର 7 ବଜେ ଭାରତ ଆଉ ଆମେରିକା ଭିତରେ ଖେଲ୍ ମୂଲ ହେଇଛେ। ଆମେରିକା ଦଲ ଟସ୍ ଜିତିକରି ପହେଲା ବୋଲିଂ କରବାରକେ ନିଷ୍ପତ୍ତି ନେଇଛେ। ଭାରତୀୟ ଦଲ ତରଫୁ ଇଶାନ କିଶାନ ଆଉ ଅଭିଷେକ ଶର୍ମା ଓପନିଂ ବ୍ୟାଟିଂ କରୁଛନ୍। ପହେଲା ଦିନ ଆଏଜ୍ ତିନଟା ମ୍ୟାଚ୍ ଖେଲାଯାଇଛେ। କଲିକତାନ ଖେଲାଯାଇଥିବାର ମ୍ୟାଚ୍ ଥି ୱେଷ୍ଟଇଣ୍ଡିଜ୍ ଦଲ 35 ରନ୍ ଥି ସ୍କଟଲାଣ୍ଡ ଦଲକେ ହରେଇଛେ। ସେନ୍ତା ଶ୍ରୀଲଙ୍କାର କଲମ୍ବୋନ ଖେଲାଯାଇଥିବାର ଆଉ ଗୁଟେ ମ୍ୟାଚ୍ ଥି ପାକିସ୍ତାନ ଦଲ 3 ୱିକେଟ୍ ଥି ନେଦରଲାଣ୍ଡକେ ହରେଇଛେ। ସୂଚନା ଅନୁସାରେ ଇ ବଛର ଭାରତ ଆଉ ଶ୍ରୀଲଙ୍କା ମିଶିକରି ବିଶ୍ୱକପ୍ର ଆୟୋଜନ କରୁଛନ୍। ପାଣିପାଗ। ରାଜ୍ୟର ବଡ଼ଭାଗି ଜାଗାନ ଶୀତର ପ୍ରଭାବ କମିଛେ। ଆଏବା 2 ଦିନ ତକ୍ ପାଗ ଏନ୍ତା ରହେବା। ତାର୍ ଉତୁ ରାତିର ତାପମାତ୍ରା 2 ନୁ 4 ଡିଗ୍ରୀ ତକ୍ କମବା ବୋଲି ଭୁବନେଶ୍ୱର ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ର ତରଫୁ ଅନୁମାନ କରାଯାଇଛି। ଆଏବା 24 ଘଣ୍ଟା ଭିତରେ ଗଞ୍ଜାମ, ଜଗତସିଂହପୁର ଆର୍ ପୁରୀ ଜିଲ୍ଲାନ ହାଲକା ନୁ ମଧ୍ୟମ ଧରଣର କୁହୁଡ଼ି ହେବା ବୋଲି କେନ୍ଦ୍ର ତରଫୁ କୁହାଯାଇଛି। ଶେଷେ ମୁଖିଆ ଖବର ଫେର୍ ଘାଏ। ଓଡ଼ିଶା ଗସ୍ତ ସାରିକରି ଛତିଶଗଡ଼ ଗଲେ ରାଷ୍ଟ୍ରପତି। ଭୁବନେଶ୍ୱର, କଟକ, ପୁରୀ, ପାରାଦୀପ ଅର୍ଥନୈତିକ ଅଞ୍ଚଳ ବିସିପିପିଇଆର୍ ଲାଗି ଅର୍ଥନୈତିକ ଯୋଜନାର ଶୁଭାରମ୍ଭ କଲେ ମୁଖ୍ୟମନ୍ତ୍ରୀ। କହେଲେ, ଇ କ୍ଷେତ୍ର ଦେଶର ଅର୍ଥନୈତିକ ଅଭିବୃଦ୍ଧି ଥି ନେବା ଗୁରୁତ୍ୱପୂର୍ଣ୍ଣ ଭୂମିକା। ଆଏବା ମାସ 14 ତାରିଖ ହେବା ମହାନଦୀ ଜଳ ବିବାଦର ଶୁଣାଣି। ଆଉର୍ ଟି-20 ପୁରୁଷ ବିଶ୍ୱକପ୍ର 10 ନମ୍ବର ସଂସ୍କରଣ ଆଏଜଠାନୁ ହେଲା ମୂଲ। ମୁମ୍ବାଇର ୱାଙ୍ଖଡ଼େ ଷ୍ଟାଡିୟମନ ଭାରତ ଆର୍ ଆମେରିକା ଭିତରେ ଚାଲିଛେ ମ୍ୟାଚ୍। ଆଜିର ଆଞ୍ଚଲିକ ଖବର ଇନୁ ଶେଷ ହେଲା। ଜୁହାର।